ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଶା କରୁଛେ ସମସ୍ତେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆଉ ବହୁତ ଦିନ ପରେ ଫେର୍ ବ୍ଲଗ୍ ଛାଡ଼ମି। ଇଆଡ଼େ ରନ୍ଧା ବଢ଼ା ମୁଇଁ ସାରି ଦେଲିନ। ଇଆଡ଼େ ରନ୍ଧା ବଢ଼ା ସାରି ଦେଲିନ, ଆଉ ଇଆଡ଼େ ଆମର୍ ଘରର କାମ୍ ଚାଲିଛେ, ଦେଖୁନ୍ ଏଦେ। ସେଥିର୍ଲାଗି ବୋଲି ମୁଇଁ ଭିଡ଼ିଓ ବି ନାଇଁ ବନେଇ ପାରୁଥାଇ। ଆଉ ଏଟା ବି ଚାଲିଛେ ଘର୍ ଯୁଡ଼ା ଯୁଡ଼ି। ସବୁ ପୁରା କେନ୍ତା ହେଇଛେ ଦେଖୁନ୍, ସବୁ ପୁରା ବହୁତ କିଚକିଚା ହେଇଛେ। ତ ଇଆଡ଼େ ଖେଲୁଛେ ବାବୁ ଛୁଆ, ଆଉ ଇଆଡ଼େ ଅଙ୍କୁଶର ବାପା କାମ୍ କରୁଛନ୍, ଆମର୍ ଘର୍ ବନଉଛୁଁ ଯେ। ଏଟା ବି କାଲିକା କରାହେଇଛେ, ସେଟା ଘର୍ ଭିତରେ ବି କାଲି କରାହେଇଛେ, ସ୍କାଇଲାଇଟ୍ ଲଗା ହେଇଛେ। ଆଉ ଏଟା ଚାଲିଛେ ପଲସ୍ତର। ଉପରଟା ବନିଗଲାନ, ଉପର ଅଧା ବନିଛି। ତ ଏଥିର୍ ଲାଗି ବିଜି ବି ରହୁଛୁଁ, ଆଉ ଟାଇମ୍ ବି ନାଇଁ ମିଲବାର୍। ବହୁତ ଦିନ ପରେ ଫିର୍ ସୁଟିଂ କରଲି ଆଜି। ଆପଣମାନଙ୍କର ଭଲ୍ ପାଇବାର୍ ଏନ୍ତା ଥାଉ। ସିଆଡ଼େ ପାଏନ୍ ଦୁହାରି ଦୁହାରି କିରି କାମ୍ କରୁଛୁଁ ବେଲେ କିନି, ସିଆଡ଼େ କେତେ ପାଏନ୍ ପୁନା ଅଛି। ମୋର୍ ପୁଅକେ ଧରିଛନ୍, ତାର୍ ଦିଦି ଘରେ ଅଛନ୍। ଆଉ ଇଆଡ଼େ ଚାଲିଛେ ଆମର୍ କାମ୍ ଇଟା। ଇଟା ଯୁଡ଼ିଛନ୍ ଏତ୍କି, ଇଟା ନୁହେଁ ଯୁଡ଼ବାର୍ ତାଲ୍। ଅଧା କାମ୍ ଥି ଅଛି, ରହିଯାଇଛେ। ମିସ୍ତ୍ରୀ ଆଜିକା ଫିର୍ ଆସିଛନ୍, କାଣା ଆନି ଯାଇଛନ୍, କାଏ ରଡ଼୍ କି କାଣା କେନୁ ଦେବାର୍ ଲାଗି। ତ ଇଟା ହିଁ ଚାଲିଛେ ଆମର୍ ଘରେ, ସେଥିର୍ ଲାଗି ବୋଲି ମୁଇଁ ଭିଡ଼ିଓ ଫିଡ଼ିଓ ଆଉ ନାଇଁ ବନେଇ ପାରବାର୍ ନ। ସବୁ କମ୍ପ୍ଲିଟ୍ ହେଇଯିବା, ତାପରେ ଭଲ୍ ଲାଗ୍ବା, ଆପଣମାନକେ ବି ଦେଖବାର୍ ଲାଗି ଭଲ୍ ଲାଗ୍ବା, ଆଉ ମୋଟେ ବ୍ଲଗ୍ ବି ବନାବାର୍ ଲାଗି ଭଲ୍ ଲାଗ୍ବା। କେନ୍ତା ହେଇଛେ ଦେଖୁନ୍, ବହୁତ କେଚକେଚା ପୁରା ହେଇଛେ। ଇ ସବୁ ସଫା ସୁତରା କଲେ ଯାକି, ଆଉ ଇଟା ପ୍ଲସ୍ତର କଲେ ଯାକି ଭଲ୍ ଲାଗ୍ବା। ତ ଚାଲୁନ୍, ଆପଣମାନଙ୍କର ଆଶୀର୍ବାଦ ଏ, ଆମେ ଏନ୍ତା ହିଁ ଚାଲୁଥିସୁଁ ଆଗ୍କେ। ସବୁ କେଚକେଚା ହେଇଛେ ଦେଖୁନ୍। ଖୁରି ଗିନା ଉପରେ ଅଛେ ତାଲି, ନୁହେଁ ଅଲଗାବାର୍ ତାଲି। ଚାଲିଛେ। ଏଥି ସ୍କାଇଲାଇଟ୍ ଘିନି ଯାଇଛନ୍, ସେ ଯେନ୍ଟା ଆନିଥିଲେ ନାଇଁ ହେଲା ବେଲେ ଘିନି ଯାଇଛନ୍ ଅଲଗାଟା ଲଗାବାର୍ ଲାଗି। ତ ଏଇଟା ଚାଲିଛେ, ଏଇଟା ରନ୍ଧା ଘରଟା ବନାମୁ କହୁଛୁ, କେନ୍ତା ହେବା ଯେ ଦେଖମା। ପୁରା ସବୁ କମ୍ପ୍ଲିଟ୍ ହେଇ ସାରିଲା ପରେ ଦେଖାମି କେନ୍ତା ଲାଗ୍ବା ଯେ ଆପଣମାନେ ବତାବେ। ଏଇଟା ଅଧା ହେଇଛେ, ଅଧା ନାଇଁ ହେଇ। ସିଆଡ଼େ ପାଏନ୍ ଦୁହାରି କରି ରଖିଛନ୍। ବହୁତ କାମ୍ ହଉଛେ। ବୋରିଂ ନାଇଁ ଥିବାର୍ ତକ୍ ତ ବହୁତ ଅସୁବିଧା ହେବା। ସେଥିର୍ ଲାଗି ବୋଲି ଆଏବା ବରଷକେ ବୋରିଂ ଯୁଆ ନାଇଁ କୁଡ଼ଲେ ନାଇଁ ଛାଡ଼ୁଁ ବୋଲି କହିଛନ୍ ତାର୍ ବାପା। ଇଆଡ଼େ ଟିଭି ରଖିଛନ୍ ଦେଖୁନ୍। ସବୁ ଛିଡ଼ା ପଡ଼ା ଇଆଡ଼େ ସିଆଡ଼େ ହେଇଛେ, ସେଟା ରଖୁଛନ୍ ସେମାନେ। ବହୁତ କେଚଡ଼ା ଲାଗୁଛେ। ବ୍ଲଗ୍ଟା ପୁରା କଣ୍ଟିନ୍ୟୁ କରମି ବୋଲି ଭାବୁଛେଁ, ହେବା କି ନାଇଁ ଯେ ପୁରା ମୁଲୁସ୍ ସେ ଦେଖାମି। ଆଜ୍ ଏତ୍କି ଥାଉ, ଇ ବ୍ଲଗ୍ଟା ଇଥି ଏଣ୍ଡ କରୁଛେଁ। ଫେର୍ ମଝି ମଝିରେ ଯେନ ହେବା ଟିକେ ଟିକେ ଦେଖେଇନେମି ଆପଣମାନଙ୍କୁ। ପାଏନ୍ କେନ୍ ବି ଆନବାର୍ ଅଛି। ବୋରିଂ ଯୁଆନୁ ପାଏନ୍ ମାରିକିରି ଆନବାରଟା କେତେ କାଡ଼ା, ଯେନ୍ ମାନେ ବୋରିଂରେ ପାଏନ୍ ଆନୁଛନ୍ ସେମାନେ ଜାନବେ। ଏଥିରେ ଭରି ଭରିକି ରଖିଛୁଁ, ଆଉ ଯେନ୍ଥିରେ ଦରକାର ଲାଗୁଛେ ଦଉଛୁଁ। ତ ଚାଲୁନ୍ ଫିର୍ ବ୍ଲଗ୍କେ ହେନୁ ଟିକେ ମୁଇଁ ଏଣ୍ଡ କରସି, ଫିର୍ ଆଗକେ ଦେଖାମି। ଏଟା ଉପରର ଭିଉ ଟିକେ ଦେଖେଇଦେଲି। ସିଆଡ଼େ ଅଙ୍କୁଶର ବାପା ଆସୁଛନ୍ ନା ବେଟା, ନାଇଁ କା? ସିଆଡ଼େ ଅଙ୍କୁଶର ବାପା ଆସୁଛନ୍ ମସଲା ଧରିକିରି। ଆଉ ଏଟା ଉପରେ ଜୁଡୁଛନ୍। ସେତେବେଲେ ଖରା ହଉଥିଲା, ମାନେ ବନେ 3, 3:30 ବାଜିଥିଲା ବାଗିର୍ ଲାଗୁଛେ, ସେତେବେଲେ ମୁଇଁ ବ୍ଲଗ୍ଟା ସୁଟ୍ କରିଥିଲି। ତ ଇଆଡ଼େ ତାର୍ କାକା ବି ଦଉଛନ୍, ଇଟା ଦେଇ ଦୁଆ ଲାଗୁଛନ୍ ଜଲ୍ଦି ହେଇସିରବା ବୋଲିକରି। ଆଉ ସିଆଡ଼େ ତାର୍ ନାନା ଡୁଙ୍ଗୁଛନ୍। ଆଉ ଆମେ ଦୁହି ମା ବେଟା ଉପରେ ବ୍ଲଗ୍ ବନଉଥିଲୁ। ତ ଆପଣମାନକେ କେନ୍ତା ଲାଗୁଛି ଯେ କହିବେ। ଆମର୍ ଘରଟା ବହୁତ କେଚଡ଼ା ହେଇଥିଲା, ହେଥିର୍ ଲାଗି ମୁଇଁ କିନି ଘରର ସୁଟିଂ କେଭେ ନାଇଁ ଦେଖଉତେ। ଏନେ ଆଡ଼କେ କମ୍ପ୍ଲିଟ୍ ହେଲା ପରେ ମୁଇଁ ଦେଖାମି ଆପଣମାନଙ୍କୁ ସବୁ। ଆଉ ରନ୍ଧା ଘରଟା ବି ନାଇଁ ବନେଇ ବେଲେ କିନି, ହେଥିର୍ ଲାଗି ରନ୍ଧାର ଘରଟାକେ ବି ମୁଇଁ ନାଇଁ ଦେଖଉତି, କେନେ ରାନ୍ଧୁଥିଲି କାଣା। ତ ଏଟା ରନ୍ଧା ଘର ବି ବନେଇଦେବେ। ତ ବହୁତ ଜଲ୍ଦି ଆପଣମାନକେ ବି ମୋର୍ ବ୍ଲଗ୍‌ରେ ରେସିପି ବାଲା ବ୍ଲଗ୍ ବି ପଠାମି, ଦେଖିବେ ଆପଣମାନେ। ଆଉ ସବୁବେଲେ ଗୁଟେ ଗୁଟେ ଜିନିଷ୍ କେ ବି ଦେଖବାଟା ପସନ୍ଦ ନାଇଁ ଲାଗେ, ଆଉ ମତେ ତ ନାଇଁ ଲାଗେ, ମୁଇଁ ଯାହାର ବ୍ଲଗ୍ ଦେଖିଲେ ବି। ତ ଏଇଟା ଦେଖୁନ୍, ମୁଇଁ ଉପରକେ ପଲେଇ ଆସିକି କେନ୍ତା ସୁଟିଂ କରିଦେଇଛେ, ମୁଇଁ ବି ଟିକେ ଦେଖି ଦଉଛେ। ଭଲ୍ ନାଇଁ ବୋଲି କହୁଥିଲେ। ଏଇଟା ଦେଖୁନ୍, ପୁରା କ୍ଲିୟର ଦିଶୁଛେ, କେତେ ଖରା ହଉଥିଲା, 3:30 ବଜେ ଏଇଟା। ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ, ଯାହାକେ ଖରାପ ଲାଗବା ସ୍କିପ୍ କରିଦେବେ। ତ ଆଉ କାଣା କହେମି, ହେତ୍କି କହେମି। ମୁଇଁ ତ ଯେହେତୁ ଛାଡୁଛେଁ, ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ, ସେଥିର୍ଲାଗି ବୋଲି ମୁଇଁ ଛାଡ଼ି ଦେସି। ତ ଚାଲୁନ୍, ଠିକ୍ ଅଛି, ଏବେ ମୁଇଁ ଏଣ୍ଡ କଲି ଇନୁ। Bye bye.